ଆଜି ବାହାରିଛେ ଆମର୍ ଡୋଲିକେ ଯିବା କାଜେ। ଆମର୍ ଡୋଲି ନେ ଯାହାର କିଛି, ସେଥିର୍ ଲାଗି ମୁଇଁ ଡୋଲିକେ ଯିବି। कितने शानदार विचार रखते हैं। ଖୁବ୍ ଦିନ ହେଲାନ ମୋର୍ ବୁଲେଟ୍ କେ ମୁଇଁ ନାଇଁ ଚଲା। ଆଜି ପୁରା ପାଗ ଭଲ୍ ଅଛେ। ମୁଇଁ ଘରନୁ ବାହାରି କରି ଆମର୍ ଡୋଲି ଆଡକେ ଯାଉଛେ। ଦୁର୍ଗା ଭାଇ କାଣା କହୁଛେ ଟିକେ ଶୁଣ। ହିରୋ ଚାଞ୍ଚବାର ଅଛି ବୋଇଲେ ଭାଇ କଣ୍ଟାକ୍ଟ କରବ। କେତେ ଟଙ୍କା ନେବୁ ବୁଢ଼ା? ହେ! 300 ଟଙ୍କା ଦେସନ୍ ଯା। 300 ଟଙ୍କା। ଆରେ, କ୍ୱାର୍ଟର ଗୋଟେ ଲାଗ୍ସି 200 ବୋଇଲେ 500 ହୋ। ହଁ। ପାଉଚ୍ ନାଇଁ ପ୍ୟାଣ୍ଟ। ମୋର୍ ଭଞ୍ଜା ଆର୍ ମୁଇଁ ଇଟା ବାଇକ୍ ରେ ଯାଉଛୁଁ। ଭଞ୍ଜା ମକେ ଛାଡ଼ଲେ ଆର୍ ଯାଉଛନ୍। ମୋର୍ ଭଏନ୍ ଆର୍ ବାପା ବି ଖେଟି ଗଲେନ। ମୋର୍ ସାଙ୍ଗ ବି ଦେଖ ଆସିଛେ। ଇ ଡୋଲି ମନକେ ଆଜି ଝାର୍ ଘିଚବେ। ମୋର୍ ସାଙ୍ଗ ଆସିଛେ ତାର୍ ମୋବାଇଲ ର କାଣା ଗୋଟେ ସେଟିଂ କରବା କାଜେ। ତାପରେ ମୁଇଁ ଝାର୍ ଝୁରା ଫିକି ସାରଲା ପରେ ଆସିକରି ଟିକେ ବସିଛେ। ଚାଲ ଝାର୍ ଘିଚବାଟା ମ୍ୟୁଜିକ ସାଙ୍ଗେ ଏନ୍ଜୟ କର୍ମା।